ଛାଡ଼ ଗୋ ଟିକେ। ଏ ଇତାର ଫାସେ ନାଇଁ ପଡ଼ ତ, ଇଏ ଧୋକାବାଲିଟା। ବୁଆ ଗୋ, ଧୋକାବାଲିଟା ବୋଲେ ଜୁହାର। ନାଇଁ ଗୋ, ମୁଇଁ ଧୋକାବାଲି ନାଇଁ ସେ। ଯଦି ଧୋକା ଦେଲୁ କେନ୍ତା ହେବା? ନି ଦିଏଁ ଗୋ ତମକୁ। ଓହୋ, ମତେ ଭୁର୍ତଉଛ ସୁନ୍ଦରୀ। ବୁଆ ଗୋ, ଟିପି ଗଛକେ ଚଘେଇ ଦେବ ଆର୍ ବନ୍ଧୁ କାଟି ଦେବ ଯେ ମୁଇଁ ପୁରା ଖିଡ଼ଖାଡ଼, ହେଟା କେନ୍ତା କରି ହେବା? ହେଟା ଆର୍ ମତେ କାଣା କହୁଛ, ମୁଇଁ ଆଘରୁ ଜାନିଥିଲି ତମର ଦଦା ହେତା ନେ ଫସବେ ବୋଲି, ଗାଡ଼ୁଆ ସବକୁ ଭଲ ପାଉଛେ। ମୋର୍ ଦଦା କାଁ ହେଲା ଯେ ଫସ୍ତା? ସେ ଟୁକେଲ ତ ଜବରଦସ୍ତ ଫସଉଛେ। ହେନ୍ତା ଟିକେ ଟିକେ କରି ତ ଫସାବାର କାଣା? ଫସି ଯାଇଥିଲି ନ। ହଏ ଗୋ, ଶୁନ ତ ଟିକେ। ଦେଖୁଛ କାଁ, ଫେର୍ ପଲେଇ ଆସଲା। ହେ ପ୍ରଭୁ। ଯଦି ଅନୁମତି ଟିକେ ଦେତ ଗୋ, ତମକୁ ଭଲ ପାଏତି। ନାଇଁ ଗୋ, ମତେ ଅନୁମତି ଦିଅ ଯେ ମୁଇଁ ଭାଗମି, ତମକୁ ଦେଖିଲେ ମତେ ଡର ଲାଗୁଛେ। ମୁଇଁ ସିଧା ସାଧା ପିଲାଟେ ଗୋ, ଧୋକାବାଲି ମାନକୁ ପ୍ୟାର ନାଇଁ କରସି। ମତେ ପ୍ୟାର କର ଗୋ। ଏ ମା, ତମକୁ ଜୁହାର କରୁଛେଁ ଗୋ, ତମେ ତମର ଘରକେ ଯ। ବୁଆ ଗୋ, ଧୋକାବାଲି ପ୍ୟାର ବୋଲେ ମତେ କାଁ ଡର ଲାଗ୍ସି। ନାଇଁ କାନ୍ଦର ସଖୀ, କାଁ କରବ? ଆଜିକାଲି ପିଲାମାନେ ସବୁ ଏନ୍ତା କରୁଛନ୍। କାଁ କରମି, ମୋର୍ ଗାଡ଼ୁଆ ବି ମତେ ଧୋକା ଦେଲା। बात तो सही है।